ନମ୍ବର ଲାଗୁଛେ ଦେଖୁନ୍ ଆଞ୍ଚଲଟା। ଆଞ୍ଚଲ ବି ନର୍ତ୍ତକୀ ମାନେ ବି ଅଛନ୍। ଇତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ପଠା ହେବା, ଯେନ୍ ଶାଢ଼ୀଟା ଆପଣ ପସନ୍ଦ। ଦେଖୁନ୍, ଆଞ୍ଚଲ ବି କେତେ ନର୍ତ୍ତକୀ ମାନେ ଶଙ୍ଖ ବଜଉଛନ୍ ଇଟା। ବଡିଟା ଦେଖୁନ୍, ଡବଲ ସପ୍ତା ଛଅ ଧଡ଼ିରେ। ଛଅ ଧଡ଼ିରେ ଡବଲ ସପ୍ତା। ଆଉ ନର୍ତ୍ତକୀ ବି ଅଛନ୍। ଇଟା ଆସି ଇଟା ହେଲା ଦେଖୁନ୍ ଆଞ୍ଚଲ। ଡବଲ ମୟୂର ଆସିଯିବା। ଆଉ ବଡି ଦେଖୁନ୍, ଡବଲ ମୟୂର ଆସିବା, ଟ୍ରିପଲ ସପ୍ତା ଆସିଯିବା। ଏକ ନମ୍ବର ଶାଢ଼ୀ ପୁରା, ଦେଖଲେ ହିଁ ପୁରା ପସନ୍ଦ ହିଁ ଲାଗିବା ଶାଢ଼ୀଟା। ଇଟା ଆସିଯିବା, ଇଟା ମିକି ମାଉସ ଶାଢ଼ୀ ହେ। ଇଟା ଏତ୍କି ଡିମାଣ୍ଡ, ଏତ୍କି ପସନ୍ଦ ଯେ ପୁରେଇ ନା ପାରବା ଯାହା ହେଲେ ଷ୍ଟକ୍। ଦେଖୁନ୍, ମିକି ମାଉସ ଶାଢ଼ୀ ଫେରକେ ପହଞ୍ଚି ଗଲା। ଦେଖୁନ୍, କଟନ ଶାଢ଼ୀରେ ଯାହାର ଯାହାର ଫେଭରେଟ କାର୍ଟୁନ ଦେଖୁନ୍ ମିକି ମାଉସ। ଇଟା ହେଲା ଆଞ୍ଚଲ। ଆଉ ବଡିଟା ଦେଖୁନ୍ ମିକି ମାଉସ। ଏଥିରେ ବ୍ଲାଉଜ ପିସ୍ ୱାର୍କ ହେଇଛି। ବ୍ଲାଉଜ ପିସ୍ ୱାର୍କ ହେଇଛି ଦେଖୁନ୍। ଏଣ୍ଟିକ୍ କଲେକ୍ସନଟେ, ୟୁନିକ୍ କଲେକ୍ସନଟେ, ଟିକେ ହଟକେ କଲେକ୍ସନ, ଡିଫରେଣ୍ଟ କଲେକ୍ସନ, ଯେନ ପିନ୍ଧିଥିବେ କୋଉଠି ଦୁସରା ହିଁ ଲାଗବା। ଏଟା ଅନଲାଇନ। ଯୋଡ଼ା ବର୍ଡରରେ ଆସବା। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ବଡି ଦେଖୁନ୍, କେତେ ଚଉଡ଼ା ବର୍ଡରରେ ଦେଖୁନ୍, ମାଛ ଧଡ଼ିରେ ଅଛେ, ଏତେ ବଢ଼ିଆ ସପ୍ତା ଅଛେ। ଏଟା ଆସିଯିବା ମାତ୍ର 7000ରେ ଆସିଯିବା। କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 7000ରେ, ପୁରା ହୋଲସେଲ ଦାମରେ ଆପଣମାନେ ଘିନୁଛନ୍ ଏ ଶାଢ଼ୀ ମାନେ, ବହୁତ ଶସ୍ତା ଦାମରେ ମିଲି ଯାଉଛି। ଦେଖୁନ୍, ତାଙ୍କର ଦୁକାନେ ବିହା ଘରିଆ ଲାଗି ଯେନ୍ ମାନେ ଖୋଜୁଛନ୍ ଭଲ ଭଲ ସମ୍ବଲପୁରୀ ଶାଢ଼ୀ, ବହୁତ କମ୍ କମ୍ ଦାମରେ, ତାଙ୍କର ଦୁକାନକେ ପଲେଇ ଆସୁନ୍, ବହୁତ ଶସ୍ତା ରେଟ୍ ହିଁ ତାଙ୍କର ଦୁକାନେ ମିଲି ଯାସି। ଏଇଟା କଲରଟା, ଏଇଟା ସେ କଲର ଅଛି, ରାମା ଗ୍ରୀନ ଦେଖିଥିଲା, ଇ କଲର ହିଁ ଭାଇରାଲ ହେଇଥିଲା। ଆଞ୍ଚଲ ଦେଖୁନ୍, ଏତେ ସୁନ୍ଦର ଲାଗୁଛେ। ଏଟା ବ୍ଲାଉଜ ପିସ୍। ୱାର୍କ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଟିକେ ଡିଫରେଣ୍ଟ ଆସଲା, ବହୁତ ପସନ୍ଦ ହେଇଛେ ଶାଢ଼ୀଟା। ଦାମକେ ଚାହିଁଲା ବେଲେ କାମ ବହୁତ ହେଇଛେ। ଏଟା ବି ସାଇନିଂ ଆସୁଛେ। ଆଉ ଯାହାକେ ବି ଦରକାର, ଜଲଦି କିଲା ଅର୍ଡର କରୁନ୍, ଫେର୍ ଷ୍ଟକ୍ ଆଉଟ୍ ହେଇଯିବା। ଷ୍ଟକ୍ ଆଉଟ୍ ହେଇଯିବା ଦେଖୁନ୍। ଏଟା ବି 7700ରେ ଆସିଯିବା। 7700। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନଙ୍କର ଫେଭରେଟ ଜାଗା ଯେନ୍ଟା କି ବିଚିତ୍ରା ହ୍ୟାଣ୍ଡଲୁମ୍ ନାନୀ ଘରର ଦୁକାନକେ ଫେର୍ ପହଞ୍ଚି ଗଲିନ। ଆଉ ଆପଣମାନେ ବହୁତ ପସନ୍ଦ କରସନ୍ ସମ୍ବଲପୁରର ବହୁତ ଜଣାଶୁନା ଆଉ ଟ୍ରଷ୍ଟେଡ୍ ସମ୍ବଲପୁରୀ ଶାଢ଼ୀ ସେଲର, ଯେନ୍ଟା କି ଆପଣମାନେ ଆଁଖ୍ ମୁଜିକରି ବିଶ୍ୱାସ କରି ଆପଣମାନେ ଆସିକରି ଘିନି ନେଇ ପାରବେ। ଅନଲାଇନ୍ ବି ଅଫଲାଇନ୍ ବି ଦୁଇ ମାଧ୍ୟମରେ ତାଙ୍କନୁ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣମାନେ ଘିନି ପାରବେ ବହୁତ ଶସ୍ତା ଦାମରେ, ପୁରା ହୋଲସେଲରୁ ବି ଶସ୍ତା ଦାମରେ ତାଙ୍କନୁ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି। ବିହା ଘରିଆ ଲାଗି ଯେନ୍ ମାନେ ସମ୍ବଲପୁରୀ ଶାଢ଼ୀ ମାନେ ଖୋଜୁଛନ୍ ବେଷ୍ଟରୁ ବେଷ୍ଟ ପ୍ରାଇସ୍ରେ, ତାଙ୍କରଟା ବହୁତ ବଢ଼ିଆ ଦୁକାନଟେ। ସମ୍ବଲପୁର ରେଲୱେ ଷ୍ଟେସନରୁ ମାତ୍ର 1 କିଲୋମିଟର ଦୁରିଆରେ ତାଙ୍କର ଦୁକାନ ଅଛେ, ଯେନ୍ଟା କି ବଡ଼ ବଜାରରେ ଅଛେ। ତ କେନ୍ତା ଶାଢ଼ୀ ଆଜିକା ମିଲୁଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଭିଡିଓଟେ ହେବା, ବେଷ୍ଟ ଟୁ ବେଷ୍ଟ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ ମାନେ ଦେଖମା ଏ ଭିଡିଓରେ। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା ଆର୍ ଦେଖମା ବିଚିତ୍ରା ହ୍ୟାଣ୍ଡଲୁମ୍ନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ବିହାଘରିଆ ସ୍ପେଶାଲ। ଦୁକାନରେ କିଛି ଏନ୍ତା ହିସାବରେ ସବୁ ଶାଢ଼ୀ ମାନେ ସଜା ହେଇଛେ। ତାଙ୍କର ଘରେ ହିଁ ତାଙ୍କର ଦୁକାନଟା ଅଛେ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖୁନ୍ ହ୍ୟାଙ୍ଗିଂ କରାହେଇଛେ। ଆଉ ଇଆଡ଼େ ଦେଖୁନ୍, ଇହାନ୍ ତ ଇ ଶାଢ଼ୀର ଏତ୍କି ଡିମାଣ୍ଡ ଅଛେ ଯେ ଯେତ୍କି ଷ୍ଟକ୍ ହେଲେ ବି ପୁରବାର ନାଇଁ। ଇଆଡ଼େ ବି ଦେଖୁନ୍, ବ୍ଲାଉଜ ପିସ୍ ମାନେ ସବୁ କଟନ ଶାଢ଼ୀ ମାନେ ଇଆଡ଼େ ଦେଖୁନ୍, ଷ୍ଟକ୍ର ଏକ ସେ ଏକ ଷ୍ଟକ୍ ଆଭେଲେବଲ୍ ଅଛେ। ତ ଯାଉଁ, ତାରେ ତାଙ୍କର୍ ପହମା। ତ ନାନୀ, ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର, ଆଉ ଆମର୍ ଦୁକାନର ନାଁ ହଉଛେ ବିଚିତ୍ରା ହ୍ୟାଣ୍ଡଲୁମ୍। ଆଉ ଆମର୍ ଦୁକାନଟା ହଉଛେ ବଡ଼ ବଜାର, ସମ୍ବଲପୁର, ସମଲେଇ ମନ୍ଦିର ପାଖେ। ସମଲେଇ ମନ୍ଦିର ପାଖେ ବଡ଼ ବଜାର ଯେନ୍ ଅଛେ, ସେ ନା ରେଲୱେ ଷ୍ଟେସନ କେତେ ଦୁରିଆ ହେବା? ରେଲୱେ ଷ୍ଟେସନନୁ 1 କିଲୋମିଟର ହେବା। ଆଉ ଯେନ୍ ମାନେ ବି ଆସୁଛନ୍, ଯଦି ରାସ୍ତା ରାସ୍ତି ଜାନି ନା ପାରଲେ ଫୋନ କରି ଆପଣଙ୍କୁ ପଚରି। ଯେନ୍ ମାନେ ବି ଦୁକାନକେ ଆସବା ଲାଗି ଚାହୁଁଛନ୍, ସେମାନେ ସମଲେଶ୍ୱରୀ ମନ୍ଦିର ଆସିକରି କଲ୍ କରିଦେଲେ ଆମେ ନିଜେ ରିସିଭ୍ କରମୁ। ନିଜେ ଯାଇକି ରିସିଭ୍ କରିକି ଆନବେ ତାଙ୍କ ଦୁକାନେ। ଦେଖୁନ୍, ଆରାମସେ ବସିକରି ଆରାମସେ ବାଛି ପାରବେ, କେତେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆଭେଲେବଲ୍ ଅଛେ। ତ ଏଇଟା ତ ଯେନ୍ ମାନେ ଘରକେ ଆସବେ, ଯେନ୍ ମାନେ ଅନଲାଇନ ମଗାଇଲେ ବି ପଠାସନ୍ ନାଇଁ? ଅନଲାଇନ ମଗାଇଲେ ବି ଆମେ ଯେନ୍ଟା ଭିଡିଓରେ ଦେଖଉଛୁଁ, ସେଟା ସ୍କ୍ରିନଶଟ ମାରିକିରି ହ୍ୱାଟ୍ସଆପରେ ମେସେଜ କଲେ, ଏଇଟା ଆମର ହ୍ୱାଟ୍ସଆପ ନମ୍ବର ବି ହେ, ସେଟା ଆମେ ଫୁଲ୍ ଫଟୋ ଦେଇଦେମୁ। ଆଉ ଆଗେ ପେମେଣ୍ଟ କରା ଲାଗବା, ତାରପରେ ଆମେ ପୋଷ୍ଟାଲରେ ପଠେଇଦେମୁ, ଆଉ ଟ୍ରାକିଂ ନମ୍ବରଟା ବି ଦେଇଦେମୁ। ତ ଯେତ୍କି ଦୁରିଆନୁ ଆପଣ ମାନେ ଅର୍ଡର କରବେ ବେଲେ ବି, ଆଉ ଯଦି ଆସି ନାଇଁ ପାରୁଛନ୍ ବେଲେ ଆପଣଙ୍କର ଘର ଯାକ ଇ ସବୁ ଶାଢ଼ୀଟା ପହଞ୍ଚି ଯିବା। ତ ଆଜିକା କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜି ଆମେ ଦେଖମା 500ରୁ ଆରମ୍ଭ କରି ଟିକେ ଉପରକେ ଦେଖମା। ସବୁ ଭେରାଇଟିର ଶାଢ଼ୀ ଦେଖମା। ହଁ, ସବୁ ମେସାଗୁଲା ଦେଖମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ଏଇଟା ଦେଖୁନ୍, 500ରେ ଆସିଯିବା। ମାତ୍ର 500 ଟଙ୍କାରେ ଦେଖୁନ୍, ହାତ ବୁନା ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମାତ୍ର 500 ଟଙ୍କାରେ। ଏଟାର ସବୁ କଲର ଆସିଯିବା। ଏଟା 700ରେ ଆସିଯିବା, ହେଟାର ବି ସବୁ କଲର ଆସିଯିବା। ଏଟା 1000ରେ ଆସିଯିବା, ଏଟା ବି ସବୁ କଲର ଇତାର ଆସିଯିବା। 1000 ଟଙ୍କାରେ ଦେଖୁନ୍ ଏଟା। ଏଟା 1200ରେ ଆସିଯିବା, ଇତାର ବି ସବୁ କଲର ଆସିଯିବା। ସବୁ କଲର ଆସିଯିବା। ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ, ଏନ୍ତା ମାନେ ମିଲି ଯାସି ବୋଲି ଆପଣଙ୍କର ବିହାଘରିଆ ଲାଗି। ବିହାଘରିଆ ଲାଗି ଦେବାର ଥିବାର କି ଟିକେ ସୁବିଧା ହେବା ଏଇଟା। ସେଥିଲାଗି ବୋଲି ଆପଣଙ୍କୁ ଦେଖୁନ୍। କମ୍ କମ୍ ଦାମରେ ଆମେ ଦେଖେଇ ଦଉଛୁ। ଏଇଟା ଆସିଯିବା 1300ରେ ଆସିଯିବା। 1300 ଟଙ୍କାରେ ଆସିଯିବା ଦେଖୁନ୍। ଇଟା ଆସିଯିବା, ଟିକେ ଖୁଲିଦେମା। ମୟୂର ଡିଜାଇନର ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଇ ଶାଢ଼ୀର ଟିକେ ବହୁତ ଡିମାଣ୍ଡ ଅଛେ ଇହାଦେ। ବେଶୀ ଚଲୁଛେ, ବିହାଘରିଆ ଲାଗି ଦେବାର ଥିବାର କେ ସୁବିଧା ହଉଛେ। ବଡ଼ ଶାଢ଼ୀ ଏକେ ଦେଇଛେ, ଲେକିନ୍ ଦାମଟା ବହୁତ ଶସ୍ତା। ଇଟା ମାତ୍ର 1800। 1800 ଟଙ୍କା। ଦେଖୁନ୍ କେତେ ସୁନ୍ଦର ଦେଇଛେ ଶାଢ଼ୀଟା, କେହି ବିଶ୍ୱାସ ନାଇଁ କରନ୍, ମାତ୍ର ଏଟା ଗୁଟେ ବାଇଗନୀ କଲରରେ ଅଛେ, ହେଟା ଡବଲ ମୟୂର ଆସିଯିବା। ଇଟା ଆସିଯିବା ମେରୁନ କଲରରେ, ଡବଲ ହରିଣ ଆସିଯିବା। ମେରୁନ କଲରରେ ଡବଲ ହରିଣ, ଏଟା ହେଲା ଆଞ୍ଚଲ। ଇଟା ବି 1800ରେ ଆସିଯିବା। ଆଉ ଦେଖୁନ୍, ମାତ୍ର 1800 ଟଙ୍କାରେ। ଆଉ ତାର ଗ୍ରୀନ କଲର ବି ଅଛେ। ଗ୍ରୀନ କଲର ବି ଆଭେଲେବଲ ଅଛେ। ଇଟା ବି 1000 ଟଙ୍କା ଆସିଯିବା ଇଟା। ତାର ଲମ୍ବା ଚଉଡ଼ା ବି ବହୁତ ରହୁଛେ। ମାତ୍ର 1000ରେ ଇଟା ଆସିଯିବା। ମାତ୍ର 1000 ଟଙ୍କାରେ ଆସିଯିବା। ଇଟା ଗଙ୍ଗା ଯମୁନା ଆସିଯିବା ଆମର 1700। 1700 ଟଙ୍କା। ଦେଖୁନ୍ ଗଙ୍ଗା ଯମୁନା କେତେ ଶସ୍ତା ଦେଖୁନ୍, ପୁରା ହୋଲସେଲ ଦାମରେ ମିଲି ଯାଉଛେ ତାକୁ। ଇତାର ତିନଟା କଲର ଅଛେ ଇହାଦେ। ଇଟା ସବୁ 1700ରେ ଆସିଯିବା। 1700 ଟଙ୍କାରେ ଆସିଯିବା। ଦେଖୁନ୍ କେତେ ଶସ୍ତାରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ତାକୁ ମିଲି ଯାଉଛେ। ଇଟା ଆସିଯିବା ରାମା ଗ୍ରୀନ କଲରରେ ଚଉଡ଼ା ବର୍ଡର। ଇଟା ହେଲା ଆଞ୍ଚଲ। ଆଉ ବଢ଼ିଆ, ପୁରା ବଡ଼ ଶାଢ଼ୀ ଲେଖେ ଦିଛେ କଲର କମ୍ବିନେସନ। ଇଟା ଆସିଯିବା ମାତ୍ର 2700ରେ ଆସିଯିବା। ମାତ୍ର 2700 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା, ଇଟା ହେଲା ଦେଖୁନ୍ ଆଞ୍ଚଲ। ଇଟା ବି ଆସିଯିବା 2700ରେ ଆସିଯିବା। ମାତ୍ର 2700 ଟଙ୍କାରେ ଇଟା ବି ଆସିଯିବା। ତାରପରେ କଲର କମ୍ବିନେସନ ବି ବଢ଼ିଆ ଲାଗୁଛେ। କମ୍ କମ୍ ଦାମରେ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ। କମ୍ କମ୍ ଦାମ। ବିହା ଘରିଆ ଲାଗି ସୁବିଧା ହେବା ଦେବାର ଥିବାର କେ। ସେଥିର୍ଲାଗି ଦେଖୁନ୍ କେତେ ବଢ଼ିଆ। ଇଟା ଆସିଯିବା 2600ରେ ଆସିଯିବା। 2600 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍ ପ୍ରଜାପତି ଡିଜାଇନ, ଦେଖୁନ୍ କେତେ ଫାଇନ୍ କ୍ୱାଲିଟିର। କପଡ଼ା ମାନେ ବି ବହୁତ ପାଲିଶ ଅଛି, ବଢ଼ିଆ କପଡ଼ା ବି ଫାଇନ୍ ଅଛେ। ଆଉ ବଡିରେ ଦେଖୁନ୍ କେତେ ଫାଇନ୍। ଇଟା ଆସିଯିବା 2700। ଏଟା ବି ଦେଖୁନ୍ 2700 ଟଙ୍କା ମାତ୍ର। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। ଇଟା ଆସିଯିବା 2800। 2800। ଯେନ୍ଟା ବି ଭଲ୍ ଲାଗୁଛେ, ସ୍କ୍ରିନଶଟ ମାରିକିରି ହ୍ୱାଟ୍ସଆପ ରେ ପଠାବେ ବେଲେ ଆମେ ଫୁଲ୍ ଫଟୋଟା ଦେଇଦେମୁ। ଦେଖୁନ୍, ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍। ଆଉ ଇହାଦେ ଦେଖୁନ୍, ବହୁତ ସାରା କଲେକ୍ସନ ମାନେ ଆସିଯାଉଛେ, ହେଥିଲାଗି ଆମେ ଆଉ ବେଶୀ ବେଶୀ ଫଟୋ କରି ନାଇଁ ପାରବାର୍। ଯେନ୍ଟା ବି ଭଲ୍ ଲାଗୁଛେ, ଭିଡିଓ ସବୁଥର ଦେଖୁଥାଉନ୍ ଆପଣ ମାନେ, ଆଉ ଯେନ୍ଟା ବି ଭଲ୍ ଲାଗୁଛେ, ସ୍କ୍ରିନଶଟ ଟା ପଠାଲେ ତାର ଫୁଲ୍ ଫଟୋଟା ଆମେ ଦେଇଦେମୁ। ସେ ଶାଢ଼ୀରଟା ଫୁଲ୍ ଫଟୋଟା ଆପଣଙ୍କୁ ଦିଆହେବା। ହଁ, ବଡି ଆଉ ଆଞ୍ଚଲ ଦୁଇଥିର ଫଟୋ ଦେଇଦେମୁ। ଇଟା ଆସିଯିବା 2800। 2800 ଟଙ୍କା। ଆଉ ଯେନ୍ମାନେ ଦୁକାନ କେ ତ ଆସବେ, ସେମାନେ ସବୁ ଦେଖି ପାରବେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଇଟା ଆସିଯିବା 2800। ବଡିଟା ଦେଖୁନ୍, 2800 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ। ଇଟା ବି ଆସିଯିବା 2800। ବଡି ଦେଖୁନ୍, ମାତ୍ର 2800 ଟଙ୍କା। ତାରପରେ ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ଡବଲ କଲର ଦିଛେ, ପୁରା ବଡ଼ ଶାଢ଼ୀ ଲେଖା ଦିଛେ। ଆଞ୍ଚଲ ଦେଖୁନ୍, ପୁରା ସେ 6-7 ହଜାର ଟଙ୍କା ପଡ଼ବେ ଏଟା। ଦେଖୁନ୍, ଏଟା ଆଞ୍ଚଲ, ଏଥି ବ୍ଲାଉଜ ପିସ୍ ବି ଆସବା ବାଗିର ଲାଗୁଛେ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ହଁ, ଜଣା ପଡ଼ି ଯାଉଛେ, ଶାଢ଼ୀ ଦେଖଲା କି ଜଣା ଯାଉଛେ ତାର କ୍ୱାଲିଟି। ଏଟା ସାଇନିଂ ବି ଆସବା ଏଟା, ରାମା ଗ୍ରୀନ କଲର ରେ ବ୍ଲୁ। ଏଟା ଆସିଯିବା 3800 ରେ ଆସିଯିବା। 3800 ଟଙ୍କାରେ ଦେଖୁନ୍, ଏଟା ଆସିଯିବା, କେଡ଼େ ବଡ଼ ଶାଢ଼ୀ ବାଗି ଦିଛେ ଦେଖୁନ୍, ମାତ୍ର 3800 ରେ ୱିଥ୍ ବ୍ଲାଉଜ ପିସ୍। ଏଟା ଗୁଟେ ସାଇନିଂ କଲର ଆସବା, ଏଟା ବି ରାମା ଗ୍ରୀନ ହେ। ଏଟା ଆଉ ଟିକେ ସାଇନିଂ ଆସୁଛେ। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା, ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଟା ଆଞ୍ଚଲ। ଏଟା ବି ହେଇ 3800 ରେ ଆସିଯିବା। ହଁ, ବଢ଼ିଆ, ଏଟା ବି ସାଇନିଂ ବି ଆସୁଛେ। 3800, ସାଇନିଂ ଥାଇକି ଦେଖୁନ୍। ଏକ ସେ ଏକ କଲେକ୍ସନ, ଏକ ସେ ଏକ ଶାଢ଼ୀ ଦେଖୁନ୍, ତାଙ୍କର ଦୁକାନରେ ମିଲି ଯାଉଛେ। ଆପଣମାନେ ଅନଲାଇନ, ଅଫଲାଇନ ଦୁଇ ମାଧ୍ୟମରେ। ଏଟା ନବକୋଠି ହେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। କ୍ୱାଲିଟି ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ଅଛେ ନବକୋଠିର। ଆଉ ବଡି ଦେଖୁନ୍। ଏଟା ଆସିଯିବା 3500 ରେ ଆସିଯିବା। ମାତ୍ର 3500 ଟଙ୍କାରେ ଦେଖୁନ୍ ନବକୋଠି ଶାଢ଼ୀ। ଇତାର ସବୁ କଲର ଆମର ପାଖେ ଅଛେ, ଆମେ ଇହାଦେ ଦୁଇଟା କଲର ଖାଲି ଦେଖେଇଦେମା। ବାକି ସବୁ କଲର ଆଭେଲେବଲ ଅଛେ। ବ୍ଲୁ, ଗ୍ରୀନ, ଆଉ ମେରୁନ, ରେଡ, ବ୍ଲାକ୍ ସବୁ ଆସିଯିବା। ଭିଡିଓଟା ଲମ୍ବା ହେଇଯିବା ବୋଲି ଆମେ ସବୁ ନା ଦେଖାବାର, ବାକି ଦୁକାନେ ସବୁ ଆଭେଲେବଲ ଅଛେ। ଇଟା ବି ହେଇ 3500 ରେ ଆସିଯିବା। ଏଟା ବି ଦେଖୁନ୍, 3500 ରେ ଆସିଯିବା। ତାରପରେ ଦେଖୁନ୍, ପ୍ରଜାପତି ଡିଜାଇନର। ଏଟା ଦେଖୁନ୍ ଆଞ୍ଚଲ। ହେଟା ଯେନ୍ ଆମେ ଟେରାକୋଟାରେ ଅରେଞ୍ଜ ଦେଖିଥିଲା, ସେଟା ବିନା ବ୍ଲାଉଜରେ, ଇଟା ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା ଏଠି। ଇଟା ଆସିଯିବା 3200। 3200 ଟଙ୍କାରେ ଦେଖୁନ୍ ଆସିଯିବା। କେତେ ବଢ଼ିଆ କ୍ୱାଲିଟି ଦିଶୁଛେ। ତାରପରେ ଦେଖମା ପେରେ ପେରେ ଡିଜାଇନରେ। ଏଟା ହେଲା ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍ ବି ଅଛେ। ଆଉ ବଡିରେ ଦେଖୁନ୍ କି ଚିନ୍ତା ପ୍ରକାର ଅଛେ। ଇଟା ଆସିଯିବା 4400 ରେ ଆସିଯିବା। 4400 ରେ ଆସବା। ଫିନିସିଂ ଟିକେ ଦେଖୁନ୍, ଏକ ନମ୍ବର ଅଛେ ଶାଢ଼ୀ। ଆପଣମାନେ ଦେଖୁଛନ୍ ବିଚିତ୍ରା ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡିଟା ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଇଟା ଆସିଯିବା 4500 ରେ ଆସିଯିବା। ଇଟା ବି ସାଇନିଂ କଲର ଅଛେ। 4500 ଟଙ୍କା ଦେଖୁନ୍, ପୁରା ନୂଆ ମଡେଲର ବେଷ୍ଟ ଲାଗୁଛେ ଶାଢ଼ୀ ଦେଖୁନ୍। ଖୋଜୁଥିବେ ଏନ୍ତା କଲେକ୍ସନ, ଏତ୍କି ଶସ୍ତାରେ କାହିଁ ନା ପାନ୍। ହେଲେ ବିଚିତ୍ରା ହ୍ୟାଣ୍ଡଲୁମ୍ରେ ଦେଖୁନ୍, ସେଥିରେ ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ସବୁଥିରେ ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରାବାର ବି ନା ପଡ଼େ। ତାରପରେ ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ ବି ବହୁତ ବଢ଼ିଆ ଅଛେ, ବ୍ଲାଉଜ ପିସ୍ ବି ଅଛେ। ଆଉ ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। ଏଟା ମିଲନ ସପ୍ତାରେ ଆସିଯିବା। ଏଟା ଆସିଯିବା 4500। ମାତ୍ର 4500 ଟଙ୍କାରେ ଦେଖୁନ୍। ତାରପରେ ଦେଖମା। ତାର ଆର୍ ଗୁଟେ କଲର ଇଟା। ଇଟା ବି ଆସିଯିବା ହେଇ 4500ରେ। 4500 ଟଙ୍କାରେ ଇଟା ବି ଆଉ ଗୁଟେ କଲର। କେତେ ବଢ଼ିଆ ଦେଇଛେ ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍, କେତେ ସୁନ୍ଦର ଅଛେ ଦେଖୁନ୍, ହେଇ 4500 ଟଙ୍କାରେ। ଇଟା ଯେନ୍ ଦେଖଲା ହେନ୍ତି ଟାଇପର ଅଛେ, ଟିକେ ଅଲଗା ଅଛେ ବଡିଟା। ଆଁଚଲଟା ସେମ୍ ଅଛେ। ଇଟା ବି ଆସିଯିବା 4400ରେ। ଆଉ ବଡି ଦେଖୁନ୍, ଇଟା ବି 4400ରେ। କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଶସ୍ତା ଶସ୍ତାରେ ମିଲି ଯାଉଛେ। ଆପଣମାନେ ବହୁତ ବଢ଼ିଆ ସେ ଘିନି ପାରବେ। ବହୁତ ଟ୍ରଷ୍ଟେଡ୍ ସେଲର, ଆମର ଚ୍ୟାନେଲରେ ବହୁତ ଟ୍ରଷ୍ଟେଡ୍ ସେଲର ମାନଙ୍କୁ ହିଁ ଆମେ ଜାଗା ଦେସୁଁ। ଆଉ ଦେଖୁନ୍, ତାଙ୍କର୍ ନୁ ଆଜ୍ ତକ୍ ଗୁଟେ କମ୍ପ୍ଲେନ୍ ବି ନାଇଁ ଆବାର୍ ତେଲ୍। ଆପଣମାନେ ଆଁଖ୍ ମୁଜିକରି ତାଙ୍କର୍ ନୁ ବିଶ୍ୱାସ କରିକି ଘିନି ପାରବେ। ହେତ୍କି ଟ୍ରଷ୍ଟେଡ୍ ସେଲର ଆନ୍। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, କେତେ ସାଇନିଂ ଆଉଛେ ଦେଖୁନ୍, ବୋଇତ ତଲେ ବୋଇତ, ଉପରେ ବୋଇତ, ଆଉ କେନ୍ତା ନର୍ତ୍ତକୀ ମାନେ ନାଚୁଛନ୍ ଦେଖୁନ୍। ମିଲନ ସପ୍ତାରେ ପାଟ ବର୍ଡର ବି ଆସିଯିବା। କି ବଢ଼ିଆ ଲାଗୁଛେ, କଲର କମ୍ବିନେସନ ବି ଭଲ ଲାଗୁଛେ। ଇଟା ଆସିଯିବା ମାତ୍ର 5000ରେ ଆସିଯିବା। କେଡ଼େ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 5000। କେତେ କହିଲେ କି? 5000। 5000 ଟଙ୍କା ଦେଖୁନ୍, 500 ବୁଝୁଥିଲି, 5500 ବୁଝୁଥିଲି, ଲେକିନ୍ ମାତ୍ର 5000 ଟଙ୍କାରେ। ଆମେ ଟିକେ ଇହାଦେ ପ୍ଲେନ୍ ଧଡ଼ି ଦେଖମା। ପେପର ବର୍ଡର ଯେନ୍ତା ଥାନ୍। ହଁ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଉ ବଡି ଦେଖୁନ୍, ସବୁଥିରେ ବ୍ଲାଉଜ ପିସ୍ ଆସିଯିବା। ଏଟା ରାମା ଗ୍ରୀନ କଲରରେ ସାଇନିଂ ବି ଆସୁଛେ। ଇଟା ଆସିଯିବା 3500। 3500 ଟଙ୍କା। ତାରପରେ ଦେଖମା, ଏଟା ହେଲା ଦେଖୁନ୍ ଆଁଚଲ, ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଦେଇଛେ, ଏଟା ବି ପେପର ବର୍ଡରର। କଲର କମ୍ବିନେସନ ବି ବଢ଼ିଆ ଅଛେ। ଇଟା ଆସିଯିବା, 3000ରେ ଆସିଯିବା। 3000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ଏଟା ଗୁଟେ ବହୁତ ବଢ଼ିଆ ରାମା ଗ୍ରୀନ କଲରରେ ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ରାମା ଗ୍ରୀନ। ଇଟା ଆସିଯିବା, 3500ରେ ଆସିଯିବା। ରାମା ଗ୍ରୀନ କଲରରେ କେତେ ଫାଇନ ସୂତାରେ ଦେଖୁନ୍, ଆଉ କେତେ ସଫା ବି କାମ ହେଇଛେ। ମାତ୍ର 3500 ଟଙ୍କାରେ। 3500ରେ ଆସିଯିବା। ବିଶ୍ୱାସ ନାଇଁ ଲାଗି ଯେତ୍କି ଶସ୍ତା। ଏଟା ଦେଖୁନ୍, କେତେ ହୋଲସେଲ ପ୍ରାଇସରେ ଆପଣମାନେ ଘିନି ପାରବେ। ସବୁ ଅଫିସିଆଲ କଲର ମାନେ। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ କଲର। ଇଟା ଆସିଯିବା, 3600ରେ ଆସିଯିବା। 3600 ଟଙ୍କାରେ ଦେଖୁନ୍ ଆସିଯିବା। ଶାଢ଼ୀର କ୍ୱାଲିଟି ବେଷ୍ଟ ଟୁ ବେଷ୍ଟ ଅଛେ। ଆପଣ ଦେଖୁଛନ୍ ବିଚିତ୍ରା ହ୍ୟାଣ୍ଡଲୁମ୍ରୁ। ଇହାଦେ ଟିକେ ଆମେ ସପ୍ତା ଡିଜାଇନ ଦେଖମା। ସମ୍ବଲପୁରୀ କଟନ ଶାଢ଼ୀ। ତାରପରେ ଦେଖମା ଆମେ ସପ୍ତା ଡିଜାଇନ ଟିକେ ଦେଖମା। ସପ୍ତାର ମଡେଲ ଟିକେ ଦେଖୁନ୍। ଆଉ ବି ପ୍ଲେନ୍ ଧଡ଼ି ଅଛେ। ଲେକିନ୍ ଆପଣ ଦୁକାନକେ ଆସବେ ବେଲେ ସବୁ ଦେଖିପାରବେ। ତାଙ୍କର ଦୁକାନେ ପାଟନୁ ନେଇକରି, କଟନୁ ନେଇକରି, ଯେନ୍ତା ଶାଢ଼ୀ ଖୁଜବେ ଆଭେଲେବଲ୍ ଅଛେ। ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ସପ୍ତା ମଡେଲର ଥାଇକରି କେତେ ବଢ଼ିଆ ଲାଗୁଛେ ଯେ। ତିନ୍ ଲାଇନ ସପ୍ତା ଅଛେ ଦେଖୁନ୍। ଆଉ କଲର କମ୍ବିନେସନ ବି ବଢ଼ିଆ ଲାଗୁଛେ। ଇଟା ଆସିଯିବା, 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଲାଗବା ଶାଢ଼ୀଟା। ତାରପରେ ଇଟା ଚଉଡ଼ା ବର୍ଡରରେ ଆସବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ବଡି ଦେଖୁନ୍, କେତେ ଚଉଡ଼ା ବର୍ଡରରେ ଦେଖୁନ୍, ମାଛ ଧଡ଼ିରେ ଅଛେ, କେତେ ବଢ଼ିଆ ସପ୍ତା ଅଛେ। ଇଟା ଆସିଯିବା, ମାତ୍ର 7000ରେ ଆସିଯିବା। କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 7000ରେ, ପୁରା ହୋଲସେଲ ଦାମରେ ଆପଣମାନେ ଘିନୁଛନ୍ ଇ ଶାଢ଼ୀ ମାନେ, ବହୁତ ଶସ୍ତା ଦାମରେ ମିଲି ଯାଉଛେ ଦେଖୁନ୍ ତାଙ୍କର ଦୁକାନେ। ବିହାଘରିଆ ଲାଗି ଯେନ୍ ମାନେ ଖୋଜୁଛନ୍ ଭଲ୍ ଭଲ୍ ସମ୍ବଲପୁରୀ ଶାଢ଼ୀ, ବହୁତ କମ୍ କମ୍ ଦାମରେ, ତାଙ୍କର ଦୁକାନକେ ପଲେଇ ଆସୁନ୍, ବହୁତ ଶସ୍ତା ରେଟ୍ ହିଁ ତାଙ୍କର ଦୁକାନେ ମିଲି ଯାସି। ଇଟା ଆସିଯିବା ତିନ୍ କୁଠି, ଇଟା ଆସିଯିବା 4000। ମାତ୍ର 4000 ଟଙ୍କାରେ ଦେଖୁନ୍ ତିନ୍ କୁଠି ସପ୍ତା ବାଲା ଶାଢ଼ୀ। ଇଟା ଦୁଇଟା ଅଛେ, 4000, ଇଟା ବି 4000 ଆସିଯିବା। ଏଟା 4000 ଟଙ୍କା। ଏ ପ୍ଲେନ୍ ଧଡ଼ି। ପେପର ବର୍ଡର ଆଉ ଗୁଟେ ଦେଖୁନ୍, ନୂଆ ମଡେଲର ଆସିଗଲାନ। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍ ପେପର ବର୍ଡରର। ଇଟା ଆସିଯିବା, 3600ରେ ଆସିଯିବା। 3600 ଟଙ୍କାରେ ଆସିଯିବା। ତାରପରେ ପେପର ବର୍ଡରର ଆଉ ଗୁଟେ କଲର, ଇ କଲର ବି ନେଇ ଆପଣମାନଙ୍କୁ ଯଦି ପସନ୍ଦ ଲାଗୁଛେ ବୁକ୍ କରବେ, ସ୍କ୍ରିନଶଟ କରବେ। ଏଟା ତାର ବ୍ଲାଉଜ ପିସ୍, ଏଟା ତାର ବ୍ଲାଉଜ ପିସ୍ କହିଲି, ଏଟା ଆଁଚଲ। ଆଉ ତାର ବଡିଟା ଦେଖୁନ୍। ଇଟା ଆସିଯିବା ହେ 3600। 3600ରେ ଆସିଯିବା। ଆପଣମାନେ ଦେଖୁଛନ୍ ବିଚିତ୍ରା ହ୍ୟାଣ୍ଡଲୁମ୍ର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଟା ଦେଖୁନ୍, ଆଁଚଲ ଟିକେ ଦେଖୁନ୍, କେତେ ବଢ଼ିଆ କଲରଫୁଲ ଦିଶୁଛେ। ଆଉ ବଡିରେ ଦେଖୁନ୍, ରାମା ଗ୍ରୀନ। ଛଅଟା ବର୍ଡର ଆସବା, ସବଟା ଡିଜାଇନ ଆସବା। ଆର୍ ନର୍ତ୍ତକୀ ବି ଅଛେ। ଇଟା ଆସିଯିବା, 7000ରେ ଆସିଯିବା। 7000 ଟଙ୍କାରେ ଆସିଯିବା। ବ୍ଲାଉଜ ପିସ୍ ମାନେ ବି ସବୁଥିରେ ଅଛେ। ଏଟା ଦେଖୁନ୍ ଆଁଚଲ। ଇଟା ବି ଆସିଯିବା ମିଲନ ସବଟାରେ ବକ୍ସ ଡିଜାଇନ। ଆଉ ନର୍ତ୍ତକୀ ବି ଅଛେ। ଇଟା ଆସିଯିବା, 6500ରେ ଆସିଯିବା। 6500। ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟରେ କେନ୍ତା କାମ ହେଇଛେ। ବକ୍ସ ଭିତରେ ଦେଖୁନ୍ ନର୍ତ୍ତକୀ, ଶାଢ଼ୀ ମାନେ ଦିଶୁଛେ କା କ୍ୱାଲିଟି। ତାରପରେ ଦେଖୁନ୍, ଏକ ନମ୍ବର ଦେଇଛେ। ଦେଖୁନ୍, ଡବଲ ସବଟା ଛଅ ଧଡ଼ିରେ ବିହାଘରିଆ କଲେକ୍ସନ ସ୍ପେଶାଲ। ଆଁଚଲଟା ବି ହେଇଛେ ପୁରା ଦେଖବାର ଲାୟକର। ଏକ ନମ୍ବର ଲାଗୁଛେ ଦେଖୁନ୍ ଆଁଚଲଟା। ଯାହାକି ଆଁଚଲରେ ନର୍ତ୍ତକୀ ମାନେ ବି ଅଛନ୍। ଏ ତାର ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ପଠା ହେବା, ଯେନ୍ ଶାଢ଼ୀଟା ଆପଣ ପସନ୍ଦ ଦେଖୁନ୍, ଆଁଚଲ ବି କେତେ ନର୍ତ୍ତକୀ ମାନେ ଶଙ୍ଖ ବଜଉଛନ୍ ଇଟା। ଆଉ ବଡିଟା ଦେଖୁନ୍, ଡବଲ ସବଟା ଛଅ ଧଡ଼ିରେ। ଛଅ ଧଡ଼ିରେ ଡବଲ ସବଟା। ଆଉ ନର୍ତ୍ତକୀ ବି ଅଛନ୍। ଇଟା ଆସିଯିବା, 8300ରେ ଆସିଯିବା। 8300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ, କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ବହୁତ ଫିନିସିଂ ଶାଢ଼ୀ ମାନେ ବହନି ନା ପାରନ୍ କେନ୍ସି ଶାଢ଼ୀ। ଇଟା ମୋବାଇଲରେ ଦେଖୁନ୍ ଜଣା ପଡୁଥିବା ନେ, ରିଅଲରେ ଆଉ ବି ବଢ଼ିଆ ଦିଶୁଛେ। ଏଟା ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖୁନ୍, ସବଟା ମାନେ ଥାଇକରି ଛଅ ଧଡ଼ିରେ ଏଟା ବି ଅଛେ। ଇଟା ଆସିଯିବା, 7500ରେ ଆସିଯିବା। 7500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ପରେ ଦେଖମା, ଏଟା ଦେଖୁନ୍ ଆଁଚଲ। ତାରପରେ ଇଟା ଆସିଯିବା, ଦେଖୁନ୍, କଲର କମ୍ବିନେସନ ବି ବଢ଼ିଆ ଅଛେ। ଇଟା ଡବଲ ଧଡ଼ିରେ ସବଟା ଆସିଯିବା। ଡବଲ ଧଡ଼ିରେ। ଇଟା ଆସିଯିବା 7500। ଡବଲ ଧଡ଼ିରେ ଡବଲ ସବଟା, ଏଟା ଟ୍ରେଣ୍ଡିଂ ଶାଢ଼ୀ। ଯେତେବେଲେ ବି ଆନଲେ ତାର ଷ୍ଟକ୍ ପୁରେ ନେ, ଏତ୍କି ଡିମାଣ୍ଡ ଶାଢ଼ୀର, ଏତ୍କି କ୍ୱାଲିଟି ଲାଗ୍ସି, ପିନ୍ଧିଥିଲେ ପଚରଉଥିବେ କେନ ଆନଲେ ବୋଲି ଶାଢ଼ୀଟା। ତାରପରେ ଦେଖମା ଏଟା ଗୋଟେ କଲେକ୍ସନ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଁଚଲରେ ବି ପରୀ ମାନେ ଅଛନ୍। ଆଉ ବଡି ଦେଖୁନ୍, ପରୀ ମାନେ ଥାଇକରି ଛୋଟ ଛୋଟ ସବଟା ଥାଇକରି ଦେଖୁନ୍। ଇ କେତେ ନୂଆ ଡିଜାଇନରେ ସବଟା ଅଛେ। ଆଉ କଲର କମ୍ବିନେସନ ବି ବଢ଼ିଆ ଅଛେ। ଇଟା ଆସିଯିବା, 7500ରେ ଆସିଯିବା। 7500 ଟଙ୍କା ମାତ୍ର। ତାରପରେ ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ। ଇଟା ବି ନୂଆ ଡିଜାଇନରେ ସବଟା ଅଛେ। ଇଟା ଆସିଯିବା, 7300ରେ ଆସିଯିବା। 7300 ଟଙ୍କାରେ ଆସିଯିବା। ଦେଖୁନ୍, ନୂଆ ଡିଜାଇନର ସବଟା ବଢ଼ିଆ ଲାଗୁଛେ, 7300 ଟଙ୍କାରେ। ତାରପରେ ଦେଖୁନ୍, ଗୋଟେ ହେଭି ଲାଗୁଛେ କଲେକ୍ସନଟା। ସାଇନିଂ ବି ଆସୁଛେ। ଏଟା ହେଲା ଦେଖୁନ୍ ଆଁଚଲ। ଡବଲ ମୟୂର ଆସିଯିବା। ଆଉ ବଢ଼ିଆ ଦେଖୁନ୍, ଡବଲ ମୟୂର ଆସିବା, ଟ୍ରିପଲ ସବଟା ଆସିଯିବା। ଏକ ନମ୍ବର ଶାଢ଼ୀ, ପୁରା ଦେଖଲେ ହିଁ ପୁରା ପସନ୍ଦ ହିଁ ଲାଗିବା ଶାଢ଼ୀଟା। ଇଟା ଆସିଯିବା, 8500ରେ ଆସିଯିବା। ମାତ୍ର 8500 ଟଙ୍କା। ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍, ଇହାନ୍ ତ ଚଲୁଛେ ନା ନୂଆ ନୂଆ ଷ୍ଟାଇଲର ସବଟା ମାନେ। ଦେଖୁନ୍, ତାଙ୍କନୁ ଆଭେଲେବଲ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛି। ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛେ, ଦେଖୁନ୍। ବହୁତ ହେଭି ଲାଗୁଛେ। ଆର ତାର ବଡି ଦେଖମା। ଏଟା ତାର ବ୍ଲାଉଜ ପିସ୍। ବଡିଟା ଦେଖି ଦେଖୁନ୍, ଆଉ ଏକ ନମ୍ବର ଲାଗୁଛେ। ଦେଖୁନ୍, ନୂଆ ଷ୍ଟାଇଲର ସବଟା, ବ୍ଲାଉଜ ପିସ୍ ୱାର୍କ, ଆଉ ଫିର ବଡି ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ତାର ଦାମ କାଣା? ଏଟା ଆସିଯିବା, 8500ରେ ଆସିଯିବା। ମାତ୍ର 8500 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ, ଏତ୍କି କାମ ଥାଇକିରି ବି ଦେଖୁନ୍, ମାତ୍ର 8500ରେ ବେଲେ ବହୁତ ଶସ୍ତା ଅଛେ ଯେନ୍ ଶାଢ଼ୀଟେ। I collection ମାନେ ଦେଖୁନ୍, ଏତ୍କି ଏତ୍କି ଶସ୍ତାରେ ମିଲୁଛେ ବେଲେ ଜଲଦି ଜଲଦି ବୁକିଂ କରି ନେଇଯାଉନ୍, ନା ତ ମୁସ୍କିଲ ଏଟା ମାନେ ପାଇବାରଟା। ସବୁ ନୂଆ ନୂଆ ଡିଜାଇନରେ ସବଟା ମାନେ ଆସିଯିବା, ବିହାଘରିଆ ଲାଗି ପିନ୍ଧଲେ ବହୁତ ବଢ଼ିଆ ଲାଗବା। ଏଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍। ଏଟା ବି ସାଇନିଂ ଆସବା ଡବଲ ସବଟାରେ। ଏଟା ବି ଆସିଯିବା 8500। 8500 ଟଙ୍କା। ତାରପରେ ଦେଖୁନ୍ ଲହରିଆ ସବଟା। ଏଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଡବଲ ଲହରିଆ ସବଟା। ଇଟା ସାଇନିଂ ଆସବା ବେବି ପିଙ୍କରେ। ଇଟା ଆସିଯିବା 8500। 8500 ଟଙ୍କା। ଦେଖୁନ୍ କେତେ ହେଭି ଲାଗୁଛେ, କେତେ ବଢ଼ିଆ ବଢ଼ିଆ କଲେକ୍ସନ ତାଙ୍କର ଆଭେଲେବଲ ଆର୍ ଇଟା ତଲେ ଉପରେ ସବଟା ଆସବା। ତଲେ ଉପରେ ଡବଲ ସବଟା ଦେଖୁନ୍, କାମ ବି ବହୁତ ଫିନିସିଂ, ପାଟ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଁଚଲ। ଆର୍ ତାର ବ୍ଲାଉଜ ପିସ୍‌ରେ ବି ହେନ୍ତା ସବଟା ଆସବା। ତାର ବ୍ଲାଉଜ ପିସ୍‌ରେ। ବ୍ଲାଉଜ ପିସ୍ ୱାର୍କ କହେଲେ ବି ଚଲବା, ଦେଖୁନ୍ ସପ୍ତା ବି ଯେନ୍ତା ଅଛେ। ଆଉ ଇଟା ଆସିଯିବା 6300ରେ ଆସିଯିବା। 6300 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଇତାର ଆର୍ କଲର ଗୁଟେ ଅଛେ। ଇଟା ବି ଆସିଯିବା, ହେ 6300ରେ ଆସିଯିବା। କଲର ଅପସନ୍, ଯାହାକି ଯେନ୍ କଲର ପସନ୍ଦ ଲାଗବା, 6300 ଟଙ୍କା ଲେଖା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା, ଶାଢ଼ୀ ତ ଦିଶୁଛେ କା, କ୍ୱାଲିଟି ପୁରା ଜଲ୍ଲା ଲେଖା ଲାଗୁଛେ। ଏଟା ହେଲା ଆଞ୍ଚଲ। ଇଟା ପରି ମାନେ ଦେଖୁନ୍, ଇଟା ଶଙ୍ଖ ବଜଉଛନ୍। ଆଉ ବଡିରେ ଦେଖୁନ୍, ପୁରା ଲାଇଟ୍ ଲାଗଲା ବି ଚମକୁଛେ, ପାଟ ଶାଢ଼ୀ ବାଗି ଜନା ଯାଉଛେ ଯେନ୍ତା ଦିଶୁଛେ। ଇଟା ବୁକ୍ ଅଛେ ଏଇ ଶାଢ଼ୀଟା। ଅଲରେଡି ବୁକିଂ ଅଛେ। ଇଟା ଶାଢ଼ୀଟା ବୁକ୍ ଅଛେ। ଇହାଦେ ଇଟା ପୋଷ୍ଟ କରମୁ ଆମେ। ଦେଖୁନ୍, ଯାହାର ଅର୍ଡର ଅଛେ ଦେଖୁନ୍, ତାକର୍ ନିକେ ପହଞ୍ଚି ଯିବା ଶାଢ଼ୀଟା। ହେଲେ ଭିଡିଓରେ ଇଟା ଆସିଯିବା 7500। 7500 ଟଙ୍କା। ଭିଡିଓଟା ପୋଷ୍ଟ ହେଲା ମାତ୍ରକେ ଇ ଶାଢ଼ୀଟା ପହଞ୍ଚି ବି ଯାଇଥିବା ତାକର୍ ନିକେ। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ କେତେ ମୟୂର। ଇଟା ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ଆଉ ବଡି ଦେଖୁନ୍, ପୁରା ହେଭି ପ୍ରିମିୟମ କଲେକ୍ସନ, କେତେ ବଢ଼ିଆ ଲାଗୁଛେ। ଇଟା ଆସିଯିବା 9200। 9200 ଟଙ୍କା। ତାରପରେ ଦେଖୁନ୍, ଇ କଲର 45 କୋଟି ଦେଖବେ, କାହିଁ ଖୋଜିବେ ବେଲେ ନା ଆପଣ। ହେ, ତାକର୍ ନୁ ଆମେ ହେଥିର୍ ଲାଗି ସବୁ ଭିଡିଓରେ ଆମେ ଟିକେ ଦେଖେଇ ଦେସୁଁ। କାଏଁ ଯେ ବେଲେ ସବୁ ଯେଭେ ଇ କଲେକ୍ସନ ଆସଲେ ସବୁବେଲେ ଆମର୍ ପାଖେ ଷ୍ଟକ୍ ତ ଥିସି, ଆଉ ଇଟା ସବୁବେଲେ ଆମର୍ ଚାଲିଥିସି। ଇଟା ଚାହିଦା ବାଲା କଲେକ୍ସନ, ଯେନ୍ଟା ତାପରେ ଡିମାଣ୍ଡିଂ ଶାଢ଼ୀ। ହଁ। ଏଟା ଭିଡିଓ ଛାଡ଼ଲା ଇତାର ଦୁଇଟା କଲର ଏବେ ଆମର୍ ପାଖେ ଅଛି। ଇଟା 45 କୁଠି, ଇଟା ଆସିଯିବା 7000ରେ ଆସିଯିବା। 7000 ଟଙ୍କା। ଏଟା ପିଙ୍କରେ ମେରୁନ୍ ଅଛେ, ଇଟା ପିଙ୍କରେ ବ୍ଲୁ ଆସବା। ପିଙ୍କରେ ବ୍ଲୁ ଆସବା। ଇ ବ୍ଲୁଟା ବି ବୁକ୍ ଅଛି। ବୁକ୍ ଅଛେ, ଦେଖୁନ୍, ଧଡ଼ି ଆଞ୍ଚଲ ବ୍ଲୁ ଆବା। 45 କୁଠିର ଦେଖୁନ୍। ତାରପରେ ଦେଖମା। ବର୍ଣ୍ଣମାଲା ଟିକେ ଦେଖିଦେମା ଇଟା। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଓଡ଼ିଆ ବର୍ଣ୍ଣମାଲା, କେତେ ବଢ଼ିଆ ଅକ୍ଷର ମାନେ ଲେଖା ହେଇଛେ, ଦେଖୁନ୍, ପାଖୁ ଦେଖିଲେ ଜାନି ପାରବେ ସବୁ। ଇଟା ଆସିଯିବା 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଆସିଯିବା, କେତେ ବଢ଼ିଆ ଲାଗୁଛେ। ତାରପରେ ଦେଖମା, ଏଟା ଗୋଟେ ବି ଦେଖୁନ୍, ଛଅ ଧଡ଼ିରେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଏତାର ବି ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ବି ବ୍ଲାଉଜ ପିସ୍ ୱାର୍କ ଆସିଯିବା। ଆଉ ବଡିରେ ଦେଖୁନ୍, ଛଅ ଧଡ଼ିରେ କାମ ଦେଖୁନ୍, ଆଉ ଧଡ଼ି ଭିତର ମାନକୁ ଦେଖୁନ୍ କେନ୍ତା କାମ ହେଇଛେ। ଇଟା ଆସିଯିବା 7500ରେ ଆସିଯିବା। 7500। ଦେଖୁନ୍, ହେଭି ହେଭି କଲେକ୍ସନ ମାନେ କେତେ କେତେ ଶସ୍ତା ଶସ୍ତାରେ ମିଲି ଯାଉଛେ। ଏଟା ଦେଖୁନ୍, ଡବଲ ସପ୍ତା। ଏଟା ହେଲା ତାର ବ୍ଲାଉଜ ପିସ୍। ଦେଖୁନ୍, ପୁରା ଶାଢ଼ୀ ମାନେ ଫିନିସିଂ ଦେଖୁନ୍, ଏକ ନମ୍ବର ଲାଗୁଛେ କ୍ୱାଲିଟି। ତାର ଆଞ୍ଚଲ ବି ବହୁତ ସଫା ହେଇଛେ। ପୁରା କେତେ ଟିକେ ବି ଦେଖୁନ୍, ଆପଣ ଚଲକିଛେ କି କାଣା ଇଆଡ଼ ସିଆଡ଼ କିଛି ନା ପାନ୍, ଏତେ ହେଭି ଲାଗୁଛେ ଦେଖୁନ୍। ଆଉ କଲର ବି ଏକ ନମ୍ବର ଅଛେ ଆପଣଙ୍କର, ପୁରା ସବୁ ଫେଭରେଟ ଜିନିଷ ଇ ଶାଢ଼ୀରେ ଆଭେଲେବଲ ଅଛେ। ତାର ଇଟା ଆସିଯିବା 8200ରେ ଆସିଯିବା। 8200 ଟଙ୍କାର ଶାଢ଼ୀ ଦେଖୁନ୍। ମାତ୍ର 8200ରେ ଆସିଯିବା। 10,000, 11,000 ଟଙ୍କିଆ ଶାଢ଼ୀ ବି ଦିଛେ ଦେଖୁନ୍, ମାତ୍ର 8200ରେ। ତାରପରେ ଦେଖୁନ୍ ଉତ୍କଳ ଲକ୍ଷ୍ମୀର। ଉତ୍କଳ ଲକ୍ଷ୍ମୀ ଇଟା ଆସିଗଲା ଆମର ଜାମୁନି କଲରରେ। ହଁ। ପର୍ପଲ କଲର ଯେନ୍ଟା, ଦେଖୁନ୍ ଆଞ୍ଚଲ। ଆଞ୍ଚଲରେ ବି ମୟୂରରେ କଲର ଭରା ହେଇଛେ। ଆଉ ବଡିରେ ଦେଖୁନ୍। ଇଟା ଆସିଯିବା 6500ରେ ଆସିଯିବା। 6500ରେ। ଆର୍ ଗୁଟେ ଆମର ପାଖେ ଅଛି, ଇଟା ଡବଲ ବର୍ଡରରେ ଆସିଯିବା ଉତ୍କଳ ଲକ୍ଷ୍ମୀ। ଡବଲ ବର୍ଡରରେ ଉତ୍କଳ ଲକ୍ଷ୍ମୀ ଦେଖୁନ୍। ଇଟାର ପ୍ରାଇସ୍ କାଣା ଆସବା? ଇଟା ଆସିଯିବା 6000। 6000 ଟଙ୍କା ଦେଖୁନ୍। ଇଥିରେ ବ୍ଲାଉଜ ପିସ୍ ଆସବା। ହଁ। ଆଉ ଇଥିରେ ବ୍ଲାଉଜ ପିସ୍ ନାଇଁ। ନା, ସେ ଦେଖୁନ୍। ତାରପରେ ଦେଖମା। ଏଟା ଦେଖୁନ୍ ଆଞ୍ଚଲ। ଇଥିରେ ବ୍ଲାଉଜ ପିସ୍ ବି ଆସିଯିବା। ଇଟା ବକ୍ସ ଡିଜାଇନରେ ଅଛେ। ଡବଲ ଡବଲ ମୟୂର ଅଛେ। ଇଟା ଆସିଯିବା 5000। ଆର୍ ତାର ବର୍ଡରଟା ବି ପାଟ ବର୍ଡର ଅଛେ। ପାଟ ବର୍ଡର ଅଛେ। ତାର ଦାମ 5000 ଟଙ୍କା ବେଲେ ମାତ୍ର। 5000, ମାତ୍ର 5000। ବହୁତ ଶସ୍ତାରେ ଅଛେ। ଦେଖୁନ୍, ପୁରା ହୋଲସେଲ ଦାମରେ ଦେଖୁନ୍, ଯେନ୍ତି ଶସ୍ତା ଶାଢ଼ୀ ଦେଖୁନ୍, ବିଶ୍ୱାସ ନାଇଁ ଲାଗେ ଆପଣଙ୍କୁ କେତେ କେତେ ଶସ୍ତା ଦାମରେ ମିଳିଯାଉଛି। ଆମର ଭିଡିଓ ମାନେ ବିନା କାଟିକିରି ଦେଖୁଥିବେ, ଆଗକେ ବହୁତ ବଢିଆ ବଢିଆ କଲେକ୍ସନ ମାନେ ଆସବା। କେତେ ବଢିଆ ବଢିଆ ଶାଢ଼ୀ ମାନେ ଦେଖୁନ୍, ବକ୍ସ ବକ୍ସ ଡିଜାଇନ। ଇଟା ବି ଆସିଯିବା ସାଇନିଂ କଲର, ଇଟା ଆସିଯିବା 4700ରେ ଆସିଯିବା। 4700 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍ ପରଭା ଡିଜାଇନ। ଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍ କେତେ ବଢିଆ ସୁନ୍ଦର ଲାଗୁଛେ। ଇଟା ଆସିଯିବା 4500ରେ ଆସିଯିବା। ମାତ୍ର 4500 ଟଙ୍କାରେ ଆସିଯିବା। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ମିଲି ଯାଉଛେ। ତାରପରେ ଇଟା ଅଛେ ରଜଦୋଲି। ରଜଦୋଲିର ଦେଖୁନ୍ ଶାଢ଼ୀ। ଆଁଚଲ ଟିକେ ଦେଖୁନ୍ କେତେ ବଢିଆ ବଜା ଗଜା ବଜେଇକରି ଇନଷ୍ଟ୍ରୁମେଣ୍ଟ ମାନେ ଅଛେ। ଆଉ ଦେଖୁନ୍ ରଜଦୋଲି ଗଛ ଉପରେ ଦେଖୁନ୍ କେନ୍ତା ରସି ଫନ୍ଦା ହେଇକି କେନ୍ତା ଦୋଲିଟେ ବି ଫନ୍ଦା ହେଇଛେ। କେତେ ବଢ଼ିଆ କାମ ହେଇଛେ ଦେଖୁନ୍, କେତେ ହେଭି ଲାଗୁଛେ, ପୁରା ଚମକୁଛେ ଶାଢ଼ୀ ପାଟ ବାଗି। ଇଟା ଆସିଯିବା 7000ରେ ଆସିଯିବା। ମାତ୍ର 7000 ଟଙ୍କାରେ ଦେଖୁନ୍ କେତେ ଫେମସ୍ ଡିଜାଇନ ରଜଦୁଲି ଶାଢ଼ୀ। ଇଟା ମିକି ମାଉସ ଶାଢ଼ୀ ଏ। ଇଟା ଏତ୍କି ଡିମାଣ୍ଡ, ଏତ୍କି ପସନ୍ଦ ଯେ ପୁରେଇ ନା ପାରବାର ଯାହାନ ବି ଷ୍ଟକ୍। ଦେଖୁନ୍, ମିକି ମାଉସ ଶାଢ଼ୀ ଫେର୍ କେ ପହଞ୍ଚି ଗଲା। ଦେଖୁନ୍, କଟନ ଶାଢ଼ୀରେ ଯାହାର ଯାହାର ଫେଭରେଟ କାର୍ଟୁନ ଦେଖୁନ୍ ମିକି ମାଉସ। ଇଟା ହେଲା ଆଞ୍ଚଲ। ଆଉ ବଡିଟା ଦେଖୁନ୍ ମିକି ମାଉସ। ଏଥିରେ ବ୍ଲାଉଜ ପିସ୍ ୱାର୍କ ହେଇଛି। ଫେର୍ ବ୍ଲାଉଜ ପିସ୍ ୱାର୍କ ହେଇଛି ଦେଖୁନ୍। ଏଣ୍ଟିକ୍ କଲେକ୍ସନଟେ, ୟୁନିକ୍ କଲେକ୍ସନଟେ, ଟିକେ ହଟକେ କଲେକ୍ସନ, ଡିଫରେଣ୍ଟ କଲେକ୍ସନ, ଯେନ ପିନ୍ଧିଥିବେ ଗୁଟେ ଦୁସରା ହିଁ ଲାଗବା। ଏଟା ଅନଲାଇନ ବି ମଗେଇ ପାରବେ। ଆସିଯିବା ମାତ୍ର 8000ରେ ଆସିଯିବା। ମାତ୍ର 8000 ଟଙ୍କାରେ ଇ ଶାଢ଼ୀ ଆପଣ ଅନଲାଇନ ବି ମଗେଇ ପାରବେ, ଯେନ ଥିଲେ ବି ଆପଣଙ୍କର ଘର ଯାଏ ପହଞ୍ଚି ଯିବା ଶାଢ଼ୀ ମାନେ। ତାରପରେ ଦେଖମା। ଏଟା ଡବଲ ଧଡ଼ିରେ ବ୍ଲାଉଜ ପିସ୍ ୱାର୍କ ଅଛେ। ଡବଲ ଧଡ଼ି ଦେଖୁନ୍, ଫେର୍ ବ୍ଲାଉଜ ପିସ୍ ୱାର୍କ। ଏଟା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍ ୱାର୍କ। ଆର ତାର ବଡିଟା ଦେଖୁନ୍, ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ। ଏଟା ଆସିଯିବା 6100ରେ ଆସିଯିବା। ମାତ୍ର 6100 ଟଙ୍କାରେ ଦେଖୁନ୍ ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ। ତାରପରେ ଦେଖୁନ୍, ଏଟା ଗୁଟେ ବହୁତ ବଢ଼ିଆ ଅଫିସିଆଲ କଲରଟେ ଅଛେ ଡବଲ ଧଡ଼ିରେ। ଏଟା ଦେଖୁନ୍ ଆଞ୍ଚଲ। ଏଟା ତାର ବ୍ଲାଉଜ ପିସ୍ ୱାର୍କ ଅଛେ। ଏଟା ତାର ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ଆର ବଡିଟା ଦେଖୁନ୍, ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ। ଏଟା ବି ଆସିଯିବା 6100ରେ ଆସିଯିବା। 6100 ଟଙ୍କାରେ ଆସିଯିବା। କଲେକ୍ସନ ତ ତାକନୁ କେତନି କେତେ ଆଭେଲେବଲ ଆପଣମାନେ, ସବୁ କଲେକ୍ସନ ତ ଆମେ ଗୁଟେ ଭିଡିଓରେ ଦେଖେଇ ନା ପାରୁ, ବାକି ଆପଣଙ୍କୁ ଦୁକାନକେ ଭିଜିଟ କରବେ, କେତନି କେତେ କଲେକ୍ସନ ଆଭେଲେବଲ ଅଛେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍ ଆଞ୍ଚଲ, କେତେ ବଢ଼ିଆ ଆଞ୍ଚଲ ଅଛେ। ଆର ବଡି ଦେଖୁନ୍, ପେରେ ପେରେ ମଡେଲରେ ଅଛେ, ଡବଲ ଧଡ଼ିରେ ଅଛେ। ଏଟା ଆସିଯିବା 6500ରେ ଆସିଯିବା। ମାତ୍ର 6500 ଟଙ୍କାରେ ଦେଖୁନ୍, କେତେ ସୁନ୍ଦର ଲାଗବା ଶାଢ଼ୀଟା, ପୁରା ପ୍ରିମିୟମ। ଇତାର ଆମର ଭାଇରାଲ ଡିଜାଇନ ଇଟା। ଇଟା ସେ ଭାଇରାଲ ଡିଜାଇନ ଦେଖୁନ୍। ଇଟା ସେ ଭାଇରାଲ ଡିଜାଇନ, ଇତାର ପିଙ୍କ କଲର ଆସିଗଲା। ଆସିଗଲା ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଯାହାକେ ବି ଦରକାର ସାଙ୍ଗେ ସାଙ୍ଗେ ଅର୍ଡର କରୁନ୍, ସେଟା ଷ୍ଟକ୍ ଆଉଟ ହେଇଯାଉଛେ। ଆଞ୍ଚଲ। ଇଟା ତାର blouse piece. Blouse piece work ଦେଖୁନ୍। ଇ ଶାଢ଼ୀ ଏତ୍କି ଡିମାଣ୍ଡ ଯେ ତାକର ଯାହା ଷ୍ଟକ୍ ଆଇଲେ ବି ପୁରି ନାଇଁ ଆଉଥୁସି ଆଉ ଯାଉଥୁସି ଶାଢ଼ୀ, ଏତ୍କି ତାର ମାନେ ବୁନକର ବୁନି ନାଇଁ ପାରବା ନା। ଦେଖୁନ୍, ତଲେ ସପ୍ଟା, ଉପରେ ସପ୍ଟା, କେତେ ବଢ଼ିଆ। ସାଇନିଂ ବି ଆସୁଛି। ସାତଟା ଧଡ଼ି ଶାଢ଼ୀ, ଆପଣଙ୍କର ସବୁ ଜିନିଷ କ୍ୱାଲିଟି ଅଛେ। ଏଟା ଦାମଟା କାଣା କହିଲେ? 7700। 7700। ଇଟା ସେ କଲରଟା, ଇଟା ସେ କଲର, ଇଟା ରାମା ଗ୍ରୀନ ଦେଖିଥିଲା, ଇ କଲର ହିଁ ଭାଇରାଲ ହେଇଥିଲା। ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇତାର ବ୍ଲାଉଜ ପିସ୍। ୱାର୍କ ଦେଖୁନ୍, ଫେର୍ ବ୍ଲାଉଜ ପିସ୍ ୱାର୍କ ବି ଟିକେ ଡିଫରେଣ୍ଟ ଆସଲା। ବହୁତ ପସନ୍ଦ ହେଇଛେ ଶାଢ଼ୀଟା। ଦାମକେ ଚାହିଁଲା ବେଲେ କାମ ବହୁତ ହେଇଛେ। ଇଟା ବି ସାଇନିଂ ଆସୁଛେ। ଆଉ ଯାହାକେ ବି ଦରକାର ଜଲଦି କେଲା ଅର୍ଡର କରୁନ୍, ଫେର୍ ଷ୍ଟକ୍ ଆଉଟ ହେଇଯିବା। ଷ୍ଟକ୍ ଆଉଟ ହେଇଯିବା ଦେଖୁନ୍। ଇଟା ବି 7700ରେ ଆସିଯିବା। 7700। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା, ଇଟା ଗୁଟେ ଦେଖୁନ୍, ଗୁଟେ ନୂଆ ଷ୍ଟାଇଲର ସପ୍ଟା। ଆଉ ଆଞ୍ଚଲ ଦେଖୁନ୍ ଇଟା। ଆଉ ତାର ବଡିରେ ଦେଖୁନ୍, ପାଞ୍ଚଟା ଧଡ଼ିରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍, କେତେ କାମ ହେଇଛେ। ତାର ଦାମ କାଣା ଆସବା? ଇତାର ଦାମ ଆସିଯିବା 7500ରେ ଆସିଯିବା। ମାତ୍ର 7500 ଟଙ୍କାରେ ଆସିଯିବା। କଲେକ୍ସନ ତ କେତନି କେତେ ଅଛେ, ଲେକିନ ସବୁ ଗୁଟେ ଭିଡିଓରେ ଦେଖାବାଟା ପସିବଲ ହିଁ ନାଇଁ ଆସେ। ଆପଣ ଆରେ ଇଟା ମାନେ ବି ଦେବାର ଥିବାର କେ ବି ସୁବିଧା ହେବା, ନିଜେ ଘରେ ୟୁଜ କରବା ଲାଗି ବି ସୁବିଧା ହେବା। ହେଟା ମାନେ, ହେଟା ବ୍ଲାଉଜ ପିସ୍ ଆସବା ଏଥିରେ, ହେଟା ଆସିଯିବା 700 ଟଙ୍କା, ଇଟା ଆସିଯିବା 500 ଟଙ୍କା। ଇତାର ଆଦି ଆଉ ସବୁ କଲର ମାନେ ବି ଅଛି ଆମର ପାଖେ। ଏକ ସେ ଏକ କଲର, ଏକ ସେ ଏକ କ୍ୱାଲିଟିର ଆଭେଲେବଲ ଅଛି ଆପଣ ମାନେ। ଇ ସବୁ କଲର ମାନେ ଅଛି। 700ରେ ଆଉ 500ରେ ସବୁ ଅଟା ମାନେ ଅଛି ଆମର ପାଖେ। ଭେରାଇଟି, ସବୁ କଲର ଅପସନ ଆଭେଲେବଲ ଅଛେ। ଆପଣ ମାନେ ଭିଜିଟ କରୁନ୍ କି ଅନଲାଇନ ମଗଉନ୍ କି ଆପଣ ମାନେ କଲ୍ କରି ପଚରୁନ୍ କେନ୍ତା କାଣା ଯେ, ଆପଣଙ୍କୁ ସବୁ ଡିଟେଲ ଜଣାବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।